ସମସ୍ତଙ୍କୁ ନମସ୍କାର। ମୁଇଁ ବିଶ୍ୱନାଥ କହୁଛେଁ ସୋନପୁରରୁ। ଆଜି ଗୋଟେ ବଢ଼ିଆ ଜିନିଷ କହିମି, ମନେ ରଖିବେ। ମନେ ରଖିଲେ ଭଲ୍ କଥା, ମନେ ନାଇଁ ରଖିଲେ ବି ଭଲ୍ କଥା। ରଖିଲେ ଆପଣଙ୍କର କାମରେ ଲାଗ୍ବା, ନାଇଁ ରଖିଲେ ମୋର କାଁ ଯିବା। ଆପଣଙ୍କୁ କ୍ଷୀର ବନାବାର୍ ଲାଗି ବହୁତ ମେହନତ ଦରକାର, ଆଉ ମଦ ତ ଯେନେ ବେଲେ ସେନେ ପାଇଯିବେ। ଆପଣଙ୍କୁ ଭଲ୍ ସାଙ୍ଗ ମିଲବାରଟା ବହୁତ ମେହନତ ପଡ଼ବା, ଆଉ ଖରାପ ସାଙ୍ଗ ତ ବାଟେ ଗଲାବେଳକେ ପାଇଯିବେ। ହେନ୍ତା ଆପଣ ଯଦି ଗାଡ଼ି ଚଲେଇକିରି ଯିବେ ପାହାଡ଼କେ, ଆପଣଙ୍କୁ ଷ୍ଟେରିଂ ମୁରବାକେ ପଡ଼ବା, କିନ୍ତୁ ଅଟୋମେଟିକ୍ ଯଦି ଛାଡ଼ିଦେବେ ତଲକେ ଆସବାକେ ମିନିଟେ ବି ନାଇଁ ଲାଗେ। ଆପଣଙ୍କୁ ଏନ୍ତା ସଫଳତା ପାଇବାର୍ ଲାଗି ବହୁତ ମେହନତ କରବାକେ ପଡ଼ବା, କିନ୍ତୁ ବିଫଳତା ହେବାର୍ ଲାଗି ବା ଆପଣ ପଛକେ ଘୁଚବାର୍ ଲାଗି ବା ଆପଣ ଡାଉନଫଲ୍ ହେବାର୍ ଲାଗି ଆପଣଙ୍କୁ ଟାଇମ୍ ନାଇଁ ଲାଗେ, ଅଟୋମେଟିକ୍ ହେଇଯିବେ। ଶିକ୍ଷିତ ହେବାର୍ ଲାଗି ଆପଣଙ୍କ ବିଭିନ୍ନ ସ୍କୁଲ୍କେ ଯିବାକେ ପଡ଼ବା, ହେଲେ ମୂର୍ଖ ହେବାର୍ ଲାଗି କୌଣସି ସ୍କୁଲ୍ ନାଇଁନ। ଆଉ ଯଦି ଆପଣ ଟଙ୍କା ବି ଇନକମ୍ କର୍ମି ବୋଲୁଛନ୍, ଧନୀ ହେମି ବୋଲୁଛନ୍, ଆପଣଙ୍କୁ ବହୁତ ଶାରୀରିକ ମାନସିକ ପରିଶ୍ରମ କରବାକେ ପଡ଼ବା। ହେଲେ ଗରିବ ହେବାର୍ ଲାଗି ହେନ୍ତା ରହିଛନ୍, କିଛି ଦରକାର ନାହିଁ, ଗରିବ ହେଇଯିବେ। ଯଦି ଆପଣଙ୍କର ଦିହିକେ ସଜେଇକି ରଖବାକେ ପଡ଼ବା, ଡାଇଟ୍ କରବାକେ ପଡ଼ବା, ଆପଣଙ୍କୁ ସଲଖେ ରହିବାକେ ପଡ଼ବା, ଆପଣଙ୍କୁ ନୀତି ନିୟମ ମାନିକି ଚଲବାକେ ହିଁ ପଡ଼ବା। କିନ୍ତୁ ଆପଣ ଯଦି ରୋଗିଣା ହେବାକେ ଚାହୁଁଛନ୍, କିଛି ନାଇଁ କରୁନ୍, ଅଟୋମେଟିକ୍ ରୋଗିଣା ହେଇଯିବେ। ହେନ୍ତା ଆପଣ ଭଲ୍ ବ୍ୟକ୍ତିତ୍ୱ ଯଦି ହେବାକେ ପଡ଼ବା ସମାଜରେ, ଆପଣଙ୍କୁ ବହୁତ ସହିକିରି କିଛି ଟାଇମ୍ ସମସ୍ତଙ୍କୁ ଜବାବ ଦେବାକେ ପଡ଼ବା ଆଉ ଲଗାତାର ରହିବାକେ ପଡ଼ବା। କିନ୍ତୁ ଆପଣ ଯଦି ଖରାପ ବ୍ୟକ୍ତିତ୍ୱ ହେବେ, ଅଟୋମେଟିକ୍ ହେଇଯିବେ, କିଛି ନାଇଁ କରୁନ୍। ହେନ୍ତା ଆମେ କାଁ କର୍ମା, ସବୁଦିନେ ଇଥିରୁ ଗୋଟେ ଜିନିଷ ଶିଖିପାର୍ମା ଯେ ଯଦି ଭଲ୍ ହେବାକେ ପଡ଼ବା, ଆମକୁ ମେହନତ ବି ଦରକାର, ସମୟ ବି ଦରକାର। କିନ୍ତୁ ଖରାପ ଜିନିଷ ଲାଗି ନା ମେହନତ ଦରକାର ନା ସମୟ ଦରକାର। ବାକି ଡିସାଇଡ୍ ଆପଣ କରିପାରିବେ, ମନେ କିଛି ନାଇଁ ନ। ମୋତେ ଯେନ୍ଟା ଭଲ୍ ଲାଗଲା ମୁଇଁ କହିଦେଲି। ଯଦି ଆପଣଙ୍କୁ ଭଲ୍ ଲାଗୁଛେ ଯେ ଖରାପ ଜିନିଷ କରବାକେ, ଖରାପ କରୁନ୍। ଯଦି ଆପଣଙ୍କୁ ଭଲ୍ ଲାଗୁଛେ ଭଲ୍ ଜିନିଷ କରବାକେ, ଟିକେ ଦମ ଧରିକି କରୁନ୍। ତ ଏନ୍ତା ସଫଳତା ବି ପାଇବାର୍ ଲାଗି ହେଲେ ସବୁବେଳେ ଧୈର୍ଯ୍ୟର ସହିତ ଲଗାତାର ଗୋଟେ ଜିନିଷ କରବାକେ ପଡ଼ବା, କିନ୍ତୁ ବିଫଳତା ତ ଅଟୋମେଟିକ୍ ମିଳିଯିବା। ଆଉ ଏସବୁ ଜିନିଷ ଯାହା କହିଲି ମୋର ଅନୁଭୂତି, ମୋର ଅଭିଜ୍ଞତା କହିଲି, ବାକି ଆପଣଙ୍କୁ କେନ୍ତା ଲାଗ୍ବା ଆପଣଙ୍କର ଉପରେ ନିର୍ଭର କରୁଛି। ସମସ୍ତଙ୍କୁ ଧନ୍ୟବାଦ।